Happy birthday to you. Happy birthday to you, Jagindra ଭାଇ। Happy birthday to you. ଭଲ ଲାଗେ ନା, ଭଲ ଲାଗେ ନା, ଭଲ ଲାଗେ ନା ତୁମରି ବିନା। ଦେବି ବେଲେ ଆସ୍, ମାରବି ବେଲେ ଡର୍। ଦେବି ବେଲେ ଆସ୍, ମାରବି ବେଲେ ଡର୍। ଛାତି ତଲେ ଉଛଲା ଜୋବରେ। ଯେ ଦେଖିଲେ ମାରସି ତାଲି, ମାଂସ ଭାତ ଦେଖିଲେ ଉଠାସି ଖଲି। ଦର୍ଶକ ବନ୍ଧୁ, ନମସ୍କାର। ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍, ଆପଣମାନଙ୍କର ମନ ପସନ୍ଦ ଚ୍ୟାନେଲ୍, ଆପଣମାନଙ୍କର ଯେନ୍ ଘରେ ଘରେ ପୁରେ ପୁରେ ଯେନ୍ ଲୁଚି ରହିଛେ, ସେ କଳାକାରମାନଙ୍କର ଆନବାର ଗୁଟେ ଛୋଟିଆ ପ୍ରୟାସ। ଆଜିର ଉପସ୍ଥାପକ ମୁଇଁ ନିଜେ ଅନନ୍ତ ଗୋପାଲ। ତ ଦର୍ଶକ ବନ୍ଧୁ, ଆମେ ଆସିଛୁଁ ଯେନ୍ଟା କି ମାନେ ପବିତ୍ର ପୀଠ, ଯେନ୍ଟା କି ଭୋଳାନାଥଙ୍କର ଯେନ୍ଟା ଗୁଟେ ଇନ ମନ୍ଦିର ଅଛେ, ଆଉ ଯେନ୍ ବିରାଟ ବଡ଼ ଯେନ୍ ପାହାଡ଼ ଗୁଟେ ଅଛେ, ଯେନ୍ଟା କି ଆମର ଚୂରା ପାହାଡ଼। ଆଉ ସେ ଚୂରା ପାହାଡ଼ରେ ଶିବରାତ୍ରରେ, ଯେନ୍ଟା କି ଶ୍ରାବଣ ମାସରେ ସୋମବାର ସଂକ୍ରାନ୍ତିରେ ଅହରହ ଭକ୍ତଙ୍କର ଭିଡ଼ ରହିଥିସି। ଆଉ ସେ ଜାଗାକେ ଆମେ ଆସିଛୁଁ, ସେଟା ଆମର ଯେନ୍ କି ଗୋଲାମୁଣ୍ଡା ବ୍ଲକରେ ଇଟା ଯାଉଛେ। ଆଉ ଆମେ ଆସିଛୁଁ ଏବେ ବର୍ତ୍ତମାନ ଫରଙ୍ଗ ଗାଁ, ଫରଙ୍ଗ ପଞ୍ଚାୟତ, ଗୋଲାମୁଣ୍ଡା ବ୍ଲକକେ। ଆଉ ସେନେ ଆପଣମାନେ ଜାଣିଥିବେ, ଯେନ୍ କି ଆମର୍ ଯମୁନା ବାହାଲ ନାଟକରେ ସୁପର କମେଡ଼ିଆନ ଭାବରେ ଯେନ୍ ଅଭିନୟ କରସନ୍ ଆଉ ଦର୍ଶକ ବନ୍ଧୁମାନକେ ହସାସନ୍, ଆଉ ଦର୍ଶକ ବନ୍ଧୁମାନକେ ଯେନ୍ ହସେଇ କରି ତାକର୍ ମନ ଭିତରେ ଉତ୍ସାହିତ ଭରି ଦେସନ୍। ତ ସେ ଭଳି ଆମେ ଯୋଗେନ୍ଦ୍ର ଆଜ୍ଞାଙ୍କର ପାଖକେ ଆସିଛୁଁ। ଆଉ ଆଜି ତାଙ୍କର ଗୋଟେ, ଆପଣ ଜାଣିଛନ୍, ତାଙ୍କର ଗୋଟେ ଆଜି ମାନେ ଜନ୍ମଦିନ ଏ। ଆଜି ଯେନ୍ଟା କି ସ୍ୱାଧୀନତା ଦିବସ, ଆଉ ଶ୍ରୀକୃଷ୍ଣ ଭଗବାନଙ୍କର ଜନ୍ମଦିନ, ଆଉ ଯୋଗେନ୍ଦ୍ର ଆଜ୍ଞାଙ୍କର ବି ଜନ୍ମଦିନ। ତ ପହେଲା ଆମେ ଦେଖମା କେକ୍ କାଟିଛନ୍, ସେ ବିଷୟରେ ତାଙ୍କରଟା କିଛି ଜାନମା ଆଉ କେକ୍ର ଦୃଶ୍ୟ ଟିକେ ଦେଖନ୍। ଯୋଗେନ୍ଦ୍ର ଭାଇ। ହଁ। ତା କାଣା କରୁଛନ୍ ଯେ ଇଟା? ଆଜି ବେଲେ ସ୍ୱାଧୀନତା ଦିବସ ହେ। ହଁ। ଆଉ ଆଜି ହଉଛେ ମୋର ଜନ୍ମଦିନ। ହଁ। ଆଉ ଆଜି କୃଷ୍ଣ ଜନ୍ମ ହେଇଥିଲେ। ହଁ, ହଁ। ତ ଆଜି ହଉଛେ ମୋର ଜନ୍ମଦିନ। କ୍ଷମା କରବେ ସମସ୍ତଙ୍କୁ, ମୁଇଁ ତ ଇନଭାଇଟ୍ ନାଇଁ କରି, ଆର୍ କେବେ ନାଇଁ ମନେଇଥି, ଆଜି ମନଉଛେ ମୋର ଜନ୍ମଦିନ। ତ ହେତ୍କି ଦିନ ମୁଇଁ କାଁ ସେଲିବ୍ରେଟ୍ ନାଇଁ କରୁଥି, ନାଇଁ ଏକା କରୁଥି, ଆଜି ବହୁତ ଖୁସି ଲାଗୁଛେ, ମୁଇଁ ସେଲିବ୍ରେଟ୍ କରୁଛେଁ ଆଜି। ହେଟା ବି ଠିକ୍ କଥା ଯେ, ଲୋକମାନେ ଜନ୍ମଦିନ ମନାସନ୍ ଯେ ଯେନ୍ ବତୀ ଦୀପ ଦୁପା ଦି କରି। ନାଇଁ, ନାଇଁ, ଆକ୍ଚୁଆଲି ସମସ୍ତେ ମନାସନ୍, କ୍ୟାଣ୍ଡେଲ୍ ଜଲାସନ୍। ମୁଇଁ କ୍ୟାଣ୍ଡେଲ୍ କାଏଁ କାଜେ ନାଇଁ ଜାନେ, ସେଟା ଗୁଟେ ମୋର୍ ଦିଆ ଜଲୁଛେ, ଆଉ ସେ ଦିଆକେ ମୁଇଁ ବୁଝାବାକେ ଚେଷ୍ଟା ନାଇଁ କରେ। ତ ହେଥିର୍ ଲାଗି ମୁଇଁ କ୍ୟାଣ୍ଡେଲ୍ ନାଇଁ ଜଲାବା। ହେଥିର୍ ଲାଗି। ହଁ। ତ ମତେ ବି ବହୁତ ଖୁସି ଲାଗଲା ଯେ ହଠାତ୍ ରେ ତମର ଜନ୍ମଦିନ ମାନବାଟା ମତେ ବହୁତ ପୁରା ଖୁସି ଲାଗଲା। ହଠାତ୍ ରେ ବେଲେ ସରପ୍ରାଇଜ ଗୋଟେ ଦେବାର ଥିଲା ନା। ହେନ୍ତା କେଁ? Thank you ଭାଇ। ଅଧିକ କିଏ ଜାନସନ୍, ଅଧିକ କିଏ ନାଇଁ ଜାନନ୍। ହେଟା ତ ଠିକ୍ ହେ। ତ ସେଥିର୍ ଲାଗି ଯାହା ବି ଅଛୁଁ, ଦାଦା ଭାଇ ମାନେ ସମସ୍ତେ ଅଛନ୍, ତ ମନଉଛୁଁ। ତ କ୍ଷମା କରମେ ଯିଏ ଯଦି ନାଇଁ ଜାନବାର ବେଲେ, ତ ଆପଣ ମାନେ ଜାନବେ ନା ଏବେ। ତ ଏବେ ମନଉଛୁଁ ଆଉ। ଆର୍ ଆଶୀର୍ବାଦ ଦେବେ ଭଗବାନ କୃପାରୁ ଯେନ୍ତା କରି ମୋର୍ ଯୋଗେନ୍ଦ୍ର ଭାଇ ଭଲସେ ରହିବେ, ସୁନ୍ଦରସେ ରହିବେ, ଆର୍ ଏନ୍ତା କରି ସଦା ସର୍ବଦା ତାକର୍ କଲାରେ ବଞ୍ଚି ରହତ୍। ଜୟ କଲା, ଜୟ କଳାକାର। ଠିକ୍ ଅଛେ ଭାଇ, ହେନ୍ତାଲେ ଏବେ ମାନମା। ହଉ, କେନ୍ତା କେକ୍ କାଟସନ୍ ଯେ ଜାନଛ? ହଁ, ଜାଣିଛେ ନା। ହଁ, ଠିକ୍ ଅଛି। Happy birthday to you. Happy birthday to you, Jagindra ଭାଇ। Happy birthday to you. First ମୋର ଗୁରୁ, ମୋର ଦାଦା, ସବୁ କିଛି ଏ ଇଟା। ଫାଷ୍ଟ ଯେତେବେଲେ ଆସିଥିଲି ମୁଇଁ, ସେମାନେ ଏକା ନେଇଥିଲେ ମତେ। ତ ଫାଷ୍ଟ ଏକା ମୋର ଦାଦାକେ ଏକା ଖୁଆବି। Thank you ଭାଇ। ତାଙ୍କ ବି ଟିକେ ଖୁଆଇଦେମା। ହାପି ବାର୍ଥଡେ ଭାଇ। Thank you ଭାଇ। ଆଉ ଗୋଟେ ଆମର ଭାଇ ଅଛନ୍, ଯିଏ କି ବହୁତ ବଡ଼ ମୋର ଭାଇ ହେ, ମୋର ଅଙ୍କୁଶ ଭାଇ। ତ ବହୁତ ସାହାଯ୍ୟ କରସନ୍, ଯେନେ ବି ଗଲେ ମୁଇଁ ପ୍ରୋବ୍ଲେମ୍ ଥିଲେ ମତେ ବହୁତ ହେଲ୍ପ କରସନ୍। ଏଟା ଗୋଟେ ପ୍ରାଇଜ୍ ମିଳିଛି। ଖୁଆଇଦିଅ, ଗୋଟେ ମାର ଖୁଆଇଦିଅ ନା। ତ ଦେଖନ୍ ଦର୍ଶକ ବନ୍ଧୁ, ଆମେ ବର୍ତ୍ତମାନ ଯୋଗେନ୍ଦ୍ର ଆଜ୍ଞା ଆମର୍ ସମ୍ମୁଖରେ ଅଛନ୍। ଆଉ ଦର୍ଶକ ବନ୍ଧୁମାନେ, ତାଙ୍କର ଆଜି ଜନ୍ମଦିନ, ଫେର୍ ଆମର୍ ଶ୍ରୀକୃଷ୍ଣ ଭଗବାନଙ୍କର ବି ଜନ୍ମଦିନ, ଆଉ ସ୍ୱାଧୀନତା ଦିବସ ମଧ୍ୟ। ତ ତାଙ୍କର ଠାରେ ଆସିକରି ଆମେ ଯେନ୍ ଆଜି ତାଙ୍କର ଗୁଟେ ଛୋଟିଆ ଗୁଟେ ଭିଡ଼ିଓ ମାଧ୍ୟମରେ କିଛି ଦର୍ଶକ ବନ୍ଧୁମାନକେ ମାନେ ତାଙ୍କର ଅପଡେଟଟା ପହଞ୍ଚାବାର ଲାଗି ଆମେ ପଳେଇ ଆସିଛୁ। ତ ଜୟ ଶ୍ରୀକୃଷ୍ଣ। ଜୟ ଶ୍ରୀକୃଷ୍ଣ। Happy birthday. Thank you ଦୟା। ତ କେନ୍ତା ଅଛନ୍? ବହୁତ ବଢ଼ିଆ ଅଛି ଆଜ୍ଞା। ଆଜ୍ଞା। ତ ଆପଣ ବହୁତ ଭଲ ଅଛନ୍ ଆଜ୍ଞା? ବହୁତ ବଢ଼ିଆ। ବର୍ତ୍ତମାନ ତ ଚାଷବାସ ଦିନ, ତ ଆପଣ ଚାଷବାସ ସରାଲେ କି କେନ୍ତା? ଚାଷବାସ ସବୁ ସରିଗଲା ଆଜ୍ଞା, ପୁରା ସରିଗଲା। ଆଜ୍ଞା। ଗୁଟେ ବି ନାଇଁ ନା। ନାଇଁ ନା। ଆଉ ପୁରା। ଏବେ ଯେନ୍ ଯାହା ଝାର ଝୁରା ଖତ୍ ମରା ମୁରି ଯେନ୍ ଚାଷବାସର କାର୍ଯ୍ୟକ୍ରମ ଅଛେ, ଏଇଟା ସରଲା ପରେ ବର୍ତ୍ତମାନ ଆପଣଙ୍କର ନିକଟକେ ହେଇଗଲା। ଆଜ୍ଞା। 10-15 ଦିନ ଖଣ୍ଡେ ଅଛେ ନା, ଆପଣଙ୍କର ପ୍ରୋଗ୍ରାମ ଷ୍ଟାର୍ଟିଂ ହେଇଯିବା। ଆଜ୍ଞା। ଆଜ୍ଞା, ଆଜ୍ଞା। ଷ୍ଟାର୍ଟିଂ ହେଇଯିବା ନା ଆଜ୍ଞା। ଆଜ୍ଞା, ତ ଆମର ଦର୍ଶକ ବନ୍ଧୁମାନକେ ଆପଣଙ୍କର ଯେନ୍ ଆଜି ଜନ୍ମଦିନ, ହ୍ୟାପି ବର୍ଥଡେ ଯେନ୍ ଆଜି ମନାଲେ, ତ କିଛି ଦର୍ଶକ ବନ୍ଧୁମାନ ଟିକେ କିଛି ବାର୍ତ୍ତା କହନ୍। ସମସ୍ତ ଦର୍ଶକ ବନ୍ଧୁମାନକେ ମୋର ନମସ୍କାର। ତ ଆଜି ମୋର ବର୍ଥଡେ ଥିଲା, ତ ସ୍ୱାଧୀନତା ଦିବସ ଅଗଷ୍ଟ 15, ଆଉ ଜନ୍ମାଷ୍ଟମୀ ଯେନ୍ଟାକି କୃଷ୍ଣ ଜନ୍ମ ହେଇଥିଲେ, ଆଉ ଇ ଦିନରେ ମୁଇଁ ଜନ୍ମ ହେଇଛେ, ଆଉ ବହୁତ ଖୁସି ଲାଗୁଛେ। ଆଉ ଗୁଟେ ଦୁଃଖର କଥା ଯେ ସମସ୍ତଙ୍କେ ମୁଇଁ ଇନଭାଇଟ୍ କରି ନାଇଁ ପାରି, କାହିଁକି ନା ଯେତେ ବି ବର୍ଷ ଗଲା, ମତେ 29 ବର୍ଷ ହେଇଗଲା ନା, ତ ଏ 29 ବର୍ଷରୁ ତ ମୁଇଁ କେବେ ବି ମୋର ଜନ୍ମ ପାଳନ ନାଇଁ କରିଥି। ଏଇଟା ଫାର୍ଷ୍ଟ ଟାଇମ୍ ମୁଇଁ ପାଳନ କରୁଛେଁ। ବହୁତ ଖୁସି ଲାଗୁଛେ। ଆଉ ତୀର୍ଥ ଜାଗା ଯେନ୍ଟାକି ଆମର ଚୂଡ଼ା ପାହାଡ଼ ଫରଙ୍ଗ ଭଗବାନଙ୍କ ଠାରେ ଅଛୁ, ବହୁତ ବଢ଼ିଆ ଲାଗୁଛେ। ଆଜ୍ଞା, ଆଜ୍ଞା। ବହୁତ ଖୁସି ଆମର ଦର୍ଶକ ବନ୍ଧୁମାନକେ ଆପଣଙ୍କର କିଛି ବାର୍ତ୍ତା ଦେଲେ ଆଜି ଜନ୍ମଦିନ ଉପଲକ୍ଷେ। ତ ଗୋଟେ କଥା, ଆଜି ତ ଗୋଟେ ଗୀତ ହେବାର କଥା ହେ ଆମର ଦର୍ଶକ ବନ୍ଧୁମାନଙ୍କର ଲାଗି। ଆଜ୍ଞା। କିନ୍ତୁ ଯେହେତୁ ଆପଣ ଅନେକ ଜାଗାକେ ଯାଇକରି ଦର୍ଶକ ବନ୍ଧୁମାନଙ୍କର ମାନେ ମନ ଭିତରେ ମନ ଦୁଃଖରେ ଥିଲେ, ଝୁମରାରେ ଥିଲେ, କିନ୍ତୁ ଅଶାନ୍ତିରେ ଥିଲେ, ଭୋକେ ଥିଲେ, ଦୁଃଖେ ଥିଲେ ବି ଆପଣ ଲୋକର ପେଟ ଭରି କରି ହସେଇ ଦେଇଛନ୍। ତ ଏଇ ଜାଗାରେ ଗୋଟେ ମାନେ ଭଗବାନଙ୍କର ଆଜି ଆପଣଙ୍କର ବି ଜନ୍ମଦିନ, ଆଉ ଯଦୁପତି ଶ୍ରୀକୃଷ୍ଣଙ୍କର ବି ଜନ୍ମଦିନ, କିନ୍ତୁ ସେ ବିଷୟରେ ଗୋଟେ ମାନେ ଭଜନ ଭଳିଆଟା ଗୀତ ଗୋଟେ ହେଲେ ଟିକେ ଖୁସି ଲାଗତା ମୋର ହିସାବେ। ନିହାତି। ଦର୍ଶକ ବନ୍ଧୁମାନେ ବି ନିହାତି ଖୁସି ଲାଗବା ତାଙ୍କେ ବି। ନିହାତି ଆଜ୍ଞା। ଆଜ୍ଞା। ସେ ଭଜନଟା ହଉଛେ। ଭଲ ଲାଗେ ନା, ଭଲ ଲାଗେ ନା, ଭଲ ଲାଗେ ନା ତୁମରି ବିନା, ତୁମ ବିନା, ତୁମ ବିନା, ତୁମ ବିନା ଭଲ ଲାଗେ ନା। କୃଷ୍ଣ ବିନା, କୃଷ୍ଣ ବିନା, କୃଷ୍ଣ ବିନା ଭଲ ଲାଗେ ନା। ଜୟ ଶ୍ରୀକୃଷ୍ଣ। ଆଜ୍ଞା, ଜୟ ଶ୍ରୀକୃଷ୍ଣ, ଜୟ ଶ୍ରୀ। ବହୁତ ସୁନ୍ଦର ଲାଗଲା ଆଜ୍ଞା ଗୀତ ଆଉ ଯେନ୍ ଆପଣ ଗାଇଲେ, ଆଉ ଆଜିର୍ ଦିନକେ, ଆଜ୍ଞା, ଆଉ ଆପଣଙ୍କର ମାନେ ହ୍ୟାପି ବର୍ଥଡେକେ, ଆଜ୍ଞା, ପୁରା ମ୍ୟାଚ୍ କଲା। ଆଉ ଏଇ ଗୀତ ଗୋଟେ ଏତେ ଫେମସ୍ ଅଛେ, ତ ଆମର ପଶ୍ଚିମ ଓଡ଼ିଶାରେ ଯେନ୍କି ଆମ ସଂକୀର୍ତ୍ତନ ମଣ୍ଡଳୀରେ, ଆଜ୍ଞା, ବି ଗାଉଛନ୍, ମାନେ ଅନେକ କଣ୍ଠଶିଳ୍ପୀ ଅଛନ୍। ଅଛନ୍। ତ ଯାର୍ ଯେତ୍କି କଣ୍ଠଶିଳ୍ପୀ ଗାଇବାର କଥା, ଯେତ୍କି ସୁନ୍ଦର ଲାଗବାର କଥା, ସେନ୍ତି ହିଁ ଲାଗବା। ଆଜ୍ଞା। କାର୍ ସନେ କିଏ ତୁଳନା ନି ନା। ତୁଳନା ନାଇଁ। ତ ବହୁତ ସୁନ୍ଦର ଲାଗଲା ଆଜ୍ଞା। ଆଉ ଆଜି ତାହେଲେ ଆପଣ 29 ବର୍ଷ ପରେ ଆଜି ହ୍ୟାପି ବର୍ଥଡେ ମନାଲେ। ଆଜ୍ଞା। ଆଜ୍ଞା, ଆଜ୍ଞା। ବହୁତ ଖୁସି ଲାଗୁଛେ। ଆଜ୍ଞା। ଆଜି ବି ମୁଇଁ ଆକ୍ଚୁଆଲି ବର୍ଥଡେ ସେଲିବ୍ରେଟେଡ୍ ନାଇଁ କରିଥିତି ନା। ଆଜ୍ଞା। ଯେ କି ମୋର୍ ଖାସ୍ ଲୋକ୍ ଅଛନ୍, ଅଙ୍କୁଶ ଭାଇ, ଯେନ୍ଟା କି ଅମଠାର, ମୋର୍ ଭାଇ ଗୁଟେ ଅଛନ୍। ଆଜ୍ଞା। ବିପଦ ଆପଦରେ ଯାହା ବି ହଉ, ମତେ ସାହାଯ୍ୟ କରସନ୍। ଖାଇଲ କି ନାଇଁ, କାଣା କରୁଛ, କାଣା ନାଇଁ। ତ ସେ ଭାଇ ଆକ୍ଚୁଆଲି ମୁଇଁ ଚୁପ୍ ପଡ଼ି ଦେଇଥିଲି। ସେ ଭାଇ ମତେ ଫୋନ୍ କରିକରି କହିଲେ ଯେ, "ଦାଦା, ଆଜି ବର୍ଥଡେ ମନାମୁ କେଁ?" ବୋଲିକରି କହିଲେ। ଆକ୍ଚୁଆଲି ମୁଇଁ ସେମାନକେ ନାଇଁ ଜଣେଇଥି। ଆଜ୍ଞା, ଆଜ୍ଞା। ତ ଇଚ୍ଛା ନାଇଁ ଥି ମୋର୍ ମନାବାର। ମନାବାର। ତ ଭାଇ କହିଲେ, "ଯୁ ହେନ୍ତା ହେଲେ ମନା" ବୋଲି କହିଲେ। ସେମାନେ ବି ବହୁତ ଖୁସି ଅଛନ୍ ଆର୍ ବହୁତ ବଢ଼ିଆ। ଆଜ୍ଞା। ବହୁତ ବଢ଼ିଆ। ବହୁତ ଖୁସି ଲାଗଲା ଆପଣଙ୍କର କଥା। ଆଜ୍ଞା। ଆମେ ଆପଣକେ ଗୋଟେ କଥା, ଆପଣଙ୍କର ଭିତରିଆ କଥା ଗୋଟେ ବି, ଆଉ ଦର୍ଶକ ବନ୍ଧୁମାନେ ସବୁ କଥା ବି ଜାଣି ସାରିଛନ୍। ଆଜ୍ଞା। କିନ୍ତୁ ଭିତରିଆ ବି ଇଟା ନେଇ ନା। ଆଜ୍ଞା। ତ କିଛି ଗୋଟେ ଆପଣଙ୍କର ଭିତରିଆ କଥା ଟିକେ ଆମେ ବି ଜାଣମୁ, ତାର ସହିତ ଆମର ଦର୍ଶକ ବନ୍ଧୁମାନେ ବି ଜାଣବେ, ଆଉ ଆମର ଯେନ୍ ଭିଡ଼ିଓ ଦେଖିଥିବେ ସେମାନେ ବି ଜାଣିପାରବେ। ତ ଆପଣ ଯମୁନା ବାହାଲ ନାଟକଟା ମାନେ ଅଭିନୟ କରୁଥିଲେ, ତ କେତେ ବର୍ଷ ଖଣ୍ଡେ ହେଲାନା ଆପଣ ଅଭିନୟ ଯେନ୍ କରୁଥିଲେ? ଆଜ୍ଞା, ମୋକେ ତ 10-11 ବର୍ଷ ହେଇଯିବା ଯମୁନା ବାହାଲ ଅନୁଷ୍ଠାନରେ କାମ କରୁଥିଲେ। କାମ କରୁଥିଲୁ। ଆଜ୍ଞା। ବହୁତ ଖୁସି ଲାଗୁଥିଲା ଆଜ୍ଞା। ଆଜ୍ଞା, ଆଜ୍ଞା। ଏବେ ବି ଖୁସି ଅଛୁ ଆଜ୍ଞା। ଆଜ୍ଞା, ଆଜ୍ଞା। ଏବେ ବି ଖୁସି ଅଛନ୍। ନିହାତି। 10 ବର୍ଷ ଆପଣ ଅଭିନୟ କରିଥିଲେ। ହଁ। ତ ପ୍ରଥମ କରି ଆପଣ କମେଡିଆନ ଭୂମିକାରେ ଅଭିନୟ କରିଥିଲେ ନା ଅନ୍ୟ ଭୂମିକାରେ ଅଭିନୟ କରିଥିଲେ? ଦେଖୁନ୍ ଆଜ୍ଞା, ଯେତେବେଲେ ଲିଙ୍ଗଦା ଆକ୍ଚୁଆଲି ସିନିୟରରେ ମୋର୍ ଦାଦା ଏ। ଆଜ୍ଞା, ଆଜ୍ଞା। ଆମେ ସେ ନାଟକରେ ସେ ମୋର୍ ଭାଇ ଏ। ଆଜ୍ଞା। ସିନିୟରରେ ସେ ମୋର୍ ଦାଦା ଏ। ଆକ୍ଚୁଆଲି ମୁଇଁ ଫାର୍ଷ୍ଟ ଟାଇମ୍ ଗଲି, ଦାଦାର ସାଙ୍ଗେ ଗଲି, ତ ଦାସୀ ରୋଲ୍ କରୁଥିଲି, ମୁଇଁ ଦାସୀ ରୋଲ୍ କରିଥିଲି। ଆଜ୍ଞା, ଆଜ୍ଞା। ଦାସୀ ରୋଲ୍ କେତେ ମାସ କଲା ପରେ, ତାପରେ କମେଡି କଲି। କମେଡି କଲା ପରେ, କମେଡି ତ ମୁଇଁ ଗୁଟେ ଲୋକ୍ ନାଇଁ କରୁଥି, ମୋର୍ ଦାଦା କରୁଥିଲେ। ଆଜ୍ଞା। ଆମର୍ ରିଙ୍କୁ ଦାଦା କରୁଥିଲେ ମୋର୍ ସାଙ୍ଗେ। ତାପରେ ରିଙ୍କୁ ଦାଦା ନାଇଁ କଲାକେ, ଆମର୍ ଲିଙ୍ଗ ଦା କଲେ ମୋର୍ ସାଙ୍ଗେ। ଆଜ୍ଞା। ତ ବହୁତ ବଢ଼ିଆ ହେଲା କମେଡିଟା, କାହିଁକି ନା ଆମର୍ ବୁଝାମଣାଟା ଠିକ୍ ଥିଲା, କମ୍ବିନେସନ୍ଟା ସବୁ ଠିକ୍ ଥିଲା। ଆଜ୍ଞା, ଆଜ୍ଞା। ଡିସିପ୍ଲିନଟା ଠିକ୍ ଥିଲା। ବହୁତ ଆଗକେ ଗଲା ଆମର୍ କମେଡି ବି, ଆର୍ ଯମୁନା ବାଲ ଅନୁଷ୍ଠାନ ବି ବହୁତ ଆଗକେ ଗଲା। ଆଜ୍ଞା, ଆଜ୍ଞା। ତ ସମସ୍ତେ ମିଶିକରି ଏକା ଗଲୁ, ତ କିଏ ଏକଲା ନାଇଁ ଯାଏ। ନାଇଁ ଯାଏ। ବହୁତ ସୁନ୍ଦର ଆଜ୍ଞା। ତ ଗୋଟେ କଥା, ଆପଣ ଯେନ୍ କମେଡିଆନ ତ କଲେ ପ୍ରଥମ କରି, ତ ଆପଣ ଯେନ୍ ଗୀତ ମାନେ, ଯେନ୍ ସମ୍ବଲପୁରୀ ଗୀତ ମାନେ ଯେନ୍ ଥିଲା, ଆଜ୍ଞା। କେନ୍ ମାଧ୍ୟମରେ କହିଲେ ଦର୍ଶକ ହସବେ, ଆଜ୍ଞା। କେନ୍ ମାଧ୍ୟମରେ କମେଡି କଲେ ଆମକେ ଟିକେ ଆଉ ଟିକେ ଭଲ ପାଇବେ। ଆଜ୍ଞା। ତ ସେ ଭଳି ବି ତ ଆପଣଙ୍କର ମନ ଭିତରେ ହେଇକରି ତ ମାନେ ରାତି ନାଟ କରିକିରି ସକାଳ ବେଲେ ବି ଭାବନା ଟିକେ ଭାବିଥିବେ ନା? ଆଜ୍ଞା। ତ ସେ ବିଷୟରେ ଗୋଟେ ଗୀତ ଅଛେ ବେଲେ ଟିକେ ଆମ ଦର୍ଶକ ବନ୍ଧୁ ମାନଙ୍କୁ। ନିହାତି ଭାବରେ ବହୁତ ଗୁଡ଼ା ଗାନା ଅଛେ। ଆଜ୍ଞା। ମୁଇଁ ତ ଗାଇଛେଁ, ବହୁତ ଗୁଡ଼ା ଗାନା ଅଛେ। ଆଜ୍ଞା, ଆଜ୍ଞା। ଯେନ୍ଟା କି ଦର୍ଶକକେ ଭଲ୍ ଲାଗବାର ଅଛେ, ସେ ଗାନା ଗାଇବାର ଅଛେ। ଆଜ୍ଞା, ଆଜ୍ଞା। ତ ଦେଖୁନ୍ ଆଜ୍ଞା, ଏବେ କିଏ ବେଲେ ଅନେକ ପ୍ରକାର ସମ୍ବଲପୁରୀ ଅଛେ। ଆଜ୍ଞା। ତ ସମସ୍ତଙ୍କର କଥା କଥା ଆମେ ମାନି ନାଇଁ ପାରୁନା। ଦେଖୁନ୍ ଆଜ୍ଞା, ସେତି ବେଲେ ଆମେ ଗୁଟେ ଗାନା ଏକା ଗାଇବାଟା। ଆଜ୍ଞା, ଆଜ୍ଞା। ତ ଆଉ ଗୁଟେ କହେବା ଇ ଗାନା ଗହ ଦାଦା, ଆଉ ଗୁଟେ କହେବା ଇ ଗାନା ଗହ। ତ ସମସ୍ତଙ୍କ ତ ମେଲୋଡି ତ ନାଇଁ ସେ ଯେ ମେଲୋଡି ନାଇଁ ସେ ନା ଯେ ଫରମାଇଶ କଲେ ଆମେ ଗାଇଦେମୁ। ତ ଗୁଟେ ଗାନା ଥିଲା, ଯେନ୍ଟା ବି ଗାଉଁ, ଆଜ୍ଞା। ସେଟା ବି ପିଆର ଦେଇଛନ୍ ଦର୍ଶକ ବନ୍ଧୁ ମାନେ। ବହୁତ ବହୁତ ଧନ୍ୟବାଦ। ଟିକେ ଝଲକ ଟିକେ ହେଇଯାଉ। ତ ମୁଇଁ ଫାର୍ଷ୍ଟରେ ଆକ୍ଚୁଆଲି ଗାଇଥିଲି। ଆଜ୍ଞା। ଫାର୍ଷ୍ଟ ଟାଇମ୍ ମୁଇଁ ଗାଇଥିଲି ଗୋଟେ ରିଙ୍କୁ ଦାଦା, ଯେତେବେଲେ ମୁଇଁ, ସେମାନେ ମୋର୍ ସାଙ୍ଗେ କରୁଥିଲେ କମେଡି, ସେ ସ୍ଲୋରେ ଥିଲା, ଆଜ୍ଞା। ଯେ ବହୁତ ବଢ଼ିଆ ଲାଗୁଥିଲା। ତ ଶୁଣନ୍, ଆପଣମାନକେ ଶୁଣେଇ ଦଉଛେ, ଫାର୍ଷ୍ଟ ଟାଇମ୍ ମୁଇଁ ସେ ଗାନା ଗାଇଥିଲି। ଆଜ୍ଞା। ଦେବି ବେଲେ ଆସ୍, ମାରବି ବେଲେ ଡର୍, ଦେବି ବେଲେ ଆସ୍, ମାରବି ବେଲେ ଡର୍, ଛାତି ତଲେ ଉଛଲା ଯୌବରେ, ଦେବୁ ବେଲେ ଦେ ରେ ନନି ତୋର୍ ପିରତିର୍ ହୁରହୁରିଆ ମନ୍। ଦେବୁ ବେଲେ ଦେ ରେ ନନି ତୋର୍ ପିରତିର୍ ହୁରହୁରିଆ ମନ୍। ଗାଁକେ ଛାଡ଼ି ସୁନା ଗୁରି ସହରକେ ଗଲା, ଗଲା ବେଲେ ଏ ବି ବଡ଼ି କଥା ଦେଇଥିଲା। କଥା ଦେଇ କରି ସତେ ନେଇ ଆଇଲା ସତେ, ଆଗର୍ କଥା ବୋଇ ଗଲା ପାନି ଧାରେ ଧାରେ। ମନର୍ କଥା ମନେ ଜାନେ କେନ୍ତା ଲାଗୁଛେ, ଛାତି ତଲେ ସବୁ କଥା ଚାପି ରହିଛେ। ମନର୍ କଥା ମନେ ଜାନେ କେନ୍ତା ଲାଗୁଛେ, ଛାତି ତଲେ ସବୁ କଥା ଚାପି ରହିଛେ। ଯେତେ ଆଶା ରଖିଥିଲି, ଯେତେ ସପନ ଦେଖିଥିଲି, ଯେତେ ସପନ ଦେଖିଥିଲି, ଯେତେ ସପନ ଦେଖିଥିଲି, ଇ ରାଣୀ ଭୁସ୍କି ଲାଗି ସବୁ ଭାଙ୍ଗି ଯାଇଛେ। ମତେ ଦିବାନା କରିଛେ ସଜନୀ, ମତେ ଦିବାନା, ମତେ ଦିବାନା କରିଛେ ସଜନୀ, ମତେ ଦିବାନା। ବହୁତ ସୁନ୍ଦର ଲାଗଲା ଆଜ୍ଞା, ବହୁତ ଧନ୍ୟବାଦ। ଆଜ୍ଞା। ତ ଆପଣ ଇଟା କେନ୍ ମଞ୍ଚରେ ଆପଣ ପ୍ରଥମ କରି ଗାଇଲେ, ଆପଣଙ୍କର ମନେ ଅଛି? ଯେନ୍ ଆମେ ଗାଁରେ କଲୁ, ଆଜ୍ଞା। ତ ଭଲ୍ କରି ଟିକେ ମତେ ୟାଦ ନାଇଁ ନ ଆଜ୍ଞା। Sir, sir. ତ ଯେନ୍ ମଞ୍ଚରେ ବି କଲୁ, ଯୋଉ ଗାଁରେ ବି କଲୁ, ଆଜ୍ଞା। ବହୁତ ବଢ଼ିଆ ଲାଗଲା, ଅଡିଏନ୍ସ ବି ଥିଲେ, ଦର୍ଶକ ବହୁତ ଖୁସି ଥିଲେ। ବହୁତ ଖୁସି ଥିଲେ। ଆଜ୍ଞା। ବହୁତ ଚାର୍ମିଂ ଥିଲା ଆଜ୍ଞା। ଆଜ୍ଞା, ଆଜ୍ଞା। ବହୁତ ଖୁସି ଲାଗଲା। ଆଜ୍ଞା। ତ ବହୁତ ସୁନ୍ଦର ଲାଗଲା ଆଜ୍ଞା, ଯେହେତୁ ଆପଣ ଏବେ ଆମର ଦର୍ଶକ ବନ୍ଧୁମାନେ ବି କିଛି ଜାଣିଛନ୍ ଆଉ କିଛି ନାଇଁ ଜାଣଲା। ଆଜ୍ଞା। ତ ଆପଣ ବର୍ତ୍ତମାନ ଏବେ ଯମୁନା ବହାଲ ନାଟକରେ ତ ଅଭିନୟ 25-26ରେ ନାଇଁ କରନ୍ ନା ବୋଲିକରି ଯେନ୍ କହୁଛନ୍, ଆଜ୍ଞା। ଏଟା କେତେ ଦୂର ସତ୍ ଆଉ କେତେ ଦୂର ମିଛ୍, ସେ ବିଷୟରେ ଟିକେ ଆମର ଦର୍ଶକ ବନ୍ଧୁମାନେ ବି ମାନେ ଜାଣବାର ନିହାତି ଦରକାର ହେ। ନିହାତି ଆଜ୍ଞା। ତାର ସହିତ ଯେନ୍ତା ଆପଣଙ୍କର ଫ୍ରେଣ୍ଡ ଫଲୋଅର ମାନେ ବି ଅଛନ୍, ସେମାନେ ବି ନିହାତି ଜାଣବାର କଥା। କିଛି ଜାଣିଛନ୍ ତ କିଛି ଫେକ୍ ବି ବୋଲୁଛନ୍, କିଛି ଗୁଜବ ବି ଯେନ୍ କହୁଛନ୍, ସେ ବିଷୟରେ କିଛି ଆମର ଦର୍ଶକ ବନ୍ଧୁମାନେ କହନ୍। ନାଇଁ, ଇଟା ତ ସତ୍ କଥା ଯେ ଆମେ ଯମୁନା ବାହାଲ ଅନୁଷ୍ଠାନ ଛାଡ଼ିଛୁଁ ଆଜ୍ଞା। ଆଜ୍ଞା। ତ ଆମର ଯେତେ ଅଛନ୍ ଦାଦା, ବନ୍ଧୁ ସମସ୍ତେ, ଆଜ୍ଞା। ଗୁଟେ ଆମ ପରିବାର। ଆଜ୍ଞା। ତ ଆମେ ସେମାନକେ କେବେ ବି ଛାଡ଼ି ନାଇଁ ପାରୁ। ଆଜ୍ଞା। ତ ବହୁତ ମିସ୍ କରୁଛୁଁ। ତ ତ କାହିଁକି ନା ଆମେ ଦୀର୍ଘ 10-11 ବର୍ଷ ଆମେ ତାଙ୍କ ଅନୁଷ୍ଠାନରେ କାମ କରୁଥିଲୁ। ଆଜ୍ଞା। ତ ଦୁଃଖ ବି ଲାଗୁଛେ। ତ ଯିଏ ଚିନ୍ତା ନାଇଁ କରେ ତାକେ ଦୁଃଖ ନାଇଁ ଲାଗେ ଆଜ୍ଞା। ଆଜ୍ଞା। କାହିଁକି ନା ଆମେ ଚିନ୍ତା କରସୁଁ, ଆମକେ ଦୁଃଖ ଲାଗ୍ସି ଯେ ଏଡ଼େ ବଡ଼ ଅନୁଷ୍ଠାନକେ କେନ୍ତା କଷ୍ଟରେ ଆଗକେ ନେଇଥିଲୁ ସମସ୍ତେ ମିଶିକରି। ଆଜ୍ଞା। ଛାଡ଼ି କରି ଆସ୍ଲୁ। ଆର୍ ନାଇଁ ଛାଡ଼ବାର୍, ଆମେ ଏବେ ପତେ ବି ଧରିଛୁଁ। ତ ନେକ୍ସଟ ବର୍ଷ ବି ଯାହା ଭଗବାନ କୃପାରୁ ଯଦି ଡାକମେ ବେଲେ ଯିମା। ଆଜ୍ଞା। ନିହାତି ଅନୁଷ୍ଠାନ ଛାଡ଼ିଛୁଁ, ସେ ଅନୁଷ୍ଠାନକେ ଫେର୍ ଥରେ ଯିମା ଆମେ। ଆଜ୍ଞା, ଆଜ୍ଞା। ତ ଆମେ ଚାହୁଁଛୁଁ, ତ ଦେଖମା, ଇଥର ଆମେ ବରଗଡ଼ାରେ ଅଛୁଁ। ଆଜ୍ଞା। ବହୁତ ବଢ଼ିଆ କଳାକାର ମାନେ ସମସ୍ତେ, ବହୁତ ଖୁସି ଲାଗୁଛେ ଆଜ୍ଞା। ଆଜ୍ଞା, ଆଜ୍ଞା। ଏଇ ବର୍ଷ ବର୍ତ୍ତମାନ ଯମୁନାବାଲ ଛାଡ଼ିକରି ଆପଣ 25-26ରେ ବରଗଡ଼ା ନାଟକରେ କାମ କରବେ। ଆଜ୍ଞା। ତ ସେନେ ଯେନ୍ ତାଙ୍କର ଅଭିନୟ ଯେନ୍ କରୁଛନ୍ କଳାକାର ମାନେ, ଯେନ୍ଟାକି ନାଟ୍ୟ ପରିଚାଳନା କରୁଛନ୍, ଆଜ୍ଞା। ଯେନ୍ଟାକି ଗୁରୁ ଆଜ୍ଞା, ଯେନ୍କି ମ୍ୟୁଜିସିଆନ୍, ଆଜ୍ଞା। ଆପଣ ତ ନୂଆ ଜାଗାରେ ପହଞ୍ଚିଛନ୍, ବର୍ତ୍ତମାନ ଟିକେ ସେଟ୍ ସାଟ୍ କରବାକେ, ଆପଣଙ୍କର ଟିକେ ତାଲମିଲ ହେବା, ହସ ଖୁସିରେ କଥାବାର୍ତ୍ତା ହେବାକେ ଟିକେ କର ଆପଣକେ ଅଛେ ତା? ଆଜ୍ଞା, ଦେଖୁନ୍ ଆଜ୍ଞା, ଆମେ ଯମୁନାବାରେ କାମ କରୁଥିଲୁ 10-11 ବର୍ଷ, ସେଥିର୍ ଲାଗି ପୁରୁଣା ଏ। କିନ୍ତୁ ସେ ଅନୁଷ୍ଠାନରୁ ଆଉ ଗୁଟେ ଅନୁଷ୍ଠାନକେ ଆସିଛୁଁ। ଆଜ୍ଞା। ତ ଅନୁଷ୍ଠାନକେ ଆସଲା ଭିତରେ ଆମେ ସେଥି ଏକା ନୂଆ ଏକା, ଯେଡ଼େ ବଡ଼ କଳାକାର ହଉ। ଆଜ୍ଞା, ଆଜ୍ଞା। ଆମେ ସେଥି ନୂଆ ଏକା, ତ କିଛି ଶିଖବାର ପଡ଼ବା, କିଛି ମାନବାର ପଡ଼ବା। ତ ବହୁତ ଗୁଡ଼ା ଏନ୍ତା କଥା ଅଛେ ଯେ ଶିଖବାର ପଡ଼ସି। ଆଜ୍ଞା। ଆଉ ନି ଶିଖଲେ କିଛି ନି ହେଇପାରେ। ତ ପୁଷ୍ପ ଦାଦା ଅଛନ୍, ହେମନ୍ତ ଦାଦା, ଆଜ୍ଞା। ସମସ୍ତଙ୍କ ପାଖରେ ନିଜକୁ ବି ମାନିକରି ଚଲବାର ପଡ଼ବା। ଆଜ୍ଞା। ମେମ୍ବର ମାନକେ ମାନିକରି ଚଲବାର ପଡ଼ବା, ସମସ୍ତଙ୍କେ ମାନିକରି ଚଲବାର ପଡ଼ବା। ଆଜ୍ଞା, ଆଜ୍ଞା। ତ କିଛି କିଛି ପାଇବା ଲାଗି ହେଲେ କିଛି କଷ୍ଟ କରବାକେ ପଡ଼ସି। ଆଜ୍ଞା। ତ ବିନା କଷ୍ଟରେ କିଏ ଫଲ ନାଇଁ ପାଏ। ତ ସେଥିର୍ ଲାଗି କଷ୍ଟ କଲେ ଏକା ଫଲ। ଆଜ୍ଞା, ଆଜ୍ଞା। ବୁଝିଲେ କି ନାଇଁ ଆଜ୍ଞା? ଆଜ୍ଞା। ତ କଷ୍ଟ କରିଚାଲନ୍ତୁ, ଦେବାର ବାଲା, ଆମେ ଦେବାର ଲୋକ କିଏ? ଦେବାର ବାଲା ହଉଛେ ଉପର ବାଲା। ଆଜ୍ଞା, ଆଜ୍ଞା। ଭଗବାନ ଯେବେ ବି ଦେବା, ଭଲ କରି ଦେବା, ଯାହା ବି କରବା, ମଙ୍ଗଳ ପାଇଁ ଏକା କରବା। ଭଗବାନ ମଙ୍ଗଳ ପାଇଁ ହିଁ କରବା। କେବେ ଭଗବାନ ଅମଙ୍ଗଳ ବୋଲିକରି ନାଇଁ ଚାହେଁ, କିନ୍ତୁ ମଣିଷ ଚାହେଁସନ୍ ଅମଙ୍ଗଳ ବୋଲିକରି। ଆଜ୍ଞା। କିନ୍ତୁ ଭଗବାନ କେବେ ନାଇଁ ଚାହେଁ। ଆଜ୍ଞା। ଆମେ ନିଜେ ଭୁଲ କରୁଛୁଁ ଆର୍ ଦୋଷ ଦଉଛୁଁ କାହାକେ? ଭଗବାନକେ ଦଉଛୁଁ। ଆଜ୍ଞା। ତ ଆପଣ ଏବେ ବର୍ତ୍ତମାନ ବୈରଗୁଡ଼ା ନାଟକରେ, ମାନେ ଜୁନାଗଡ଼ ବୈରଗୁଡ଼ା? ନାଇଁ, ନାଇଁ, ଆମର ଫରଙ୍ଗ ବୈରଗୁଡ଼ା, ଯେନ୍ଟା କି ଆମର ଆପଣ ଅଭିନୟ କରିବେ ନାଟଟା? ହଁ, ଆମର ଫରଙ୍ଗ ବୈରଗୁଡ଼ା। ଆଚ୍ଛା, ଆଚ୍ଛା। ହଁ। ନାଟର ନାଁ ଆଜ୍ଞା? ସତ ତୁ ସପନ ଅନେକ ଦୂର, ଏମିତି ଭାଇ ଜଗତେ ନାଇଁ। ଆଜ୍ଞା। ଆଜ୍ଞା। ସେନେ ଗୁରୁ ଆଜ୍ଞାଙ୍କର ନାଁ? ପୁଷ୍ପଧ୍ୱଜ। ଆଜ୍ଞା, ଆଉ ନାଟ୍ୟ ପରିଚାଳନା କରୁଛନ୍ କେନ୍ ଆଜ୍ଞା? ଆମର ହେମନ୍ତ। ଆଜ୍ଞା, ଆଜ୍ଞା। ଆଜ୍ଞା। ତ ଏଇନେ ବର୍ତ୍ତମାନ ଏଇଟା ନୂଆ ନାଟକ ନା ଆଗରୁ କିଛି ବର୍ଷ ଚାଲିଥିଲା ନା ବର୍ତ୍ତମାନ ଏବେ ଚାଲିଛି? ଗଲା ବର୍ଷ ଆକ୍ଚୁଆଲି ଓପନ୍ ହେଇଥିଲା। ଆଜ୍ଞା। ଓପନ୍ ହେଲା ପରେ ଇ ବର୍ଷ ବି ଚାଲିଛେ। ଓପନ୍ ତ ଏବେ ନାଇଁ ହୁଏ ନା, କାହିଁକି ନା ସେ ନାଟଟାକେ ଫିର୍ ଥରେ ଆମେ ମୋଡିଫାଇ କରୁଛୁଁ। ଆଜ୍ଞା, ଆଜ୍ଞା। କିଛିଟା ଏଡ୍ ନାଇଁ ହେଇଥି, ଏଡ୍ କରାଯାଉଛେ। ଏଡ୍ କରାଯିକରି ଏବେ ବର୍ତ୍ତମାନ ଆପଣ ଡାଇରେକ୍ଟ ମଞ୍ଚରେ ବାହାରବେ, ମାନେ ପ୍ରୋଗ୍ରାମ କରବେ କା? ନିହାତି ଆଜ୍ଞା। ତ ଆପଣ କେତେ ଦିନ ଖଣ୍ଡେ ଏନେ ରିହର୍ସାଲ ଯାଇଛନ୍ ନା ନାଇଁ ଯିବାର ତା ଆଜ୍ଞା? ନାଇଁ ଆଜ୍ଞା, ରିହର୍ସାଲ 7 ଦିନ ଖଣ୍ଡେ ହେଲା ନା ଆଜ୍ଞା। ଆକ୍ଚୁଆଲି କାଲି ବି ଆମେ ଯାଇଥିଲୁ ରିହର୍ସାଲ କରବାକେ ଯେ ବର୍ଷା ଯୋଗୁରୁ ଆମେ ପଲେଇ ଆସଲୁ, 12ଟା ଖଣ୍ଡେ ହେଇଗଲା ଆମର ରାତି। ଆଜ୍ଞା, ଆଜ୍ଞା। ହଁ। ତ ଆପଣ ବର୍ଷା ହେଲା କେ ନାଇଁ କରି ରିହର୍ସାଲଟା? ନାଇଁ, ବର୍ଷା ହେଇଗଲା, ଫେର୍ ଲେଟ୍ ହେଇଯାଇଥିଲା ନା ଆଜ୍ଞା, 11 ବାଜିଗଲା, ଖାଇ ଖୁଆ କରି ଚାଲ ଭାଗି ଆସଲୁ ନା ଆମେ। ସେନ ଟିକେ ଡାଇଲଗ ଟିକେ ତ ଶୁଣାବାର ପଡ଼ବା ଆଜ୍ଞା ଆମର ଦର୍ଶକ। ହଁ ଆଜ୍ଞା, ଯେତେବେଲେ ଆମର ମାମୁଁ ଡାକସନ୍ ଭଣଜା ବୋଲି କରି, ଆଜ୍ଞା। ଆଉ ଯେତେବେଲେ ଦାସୀମାନେ ଥିସନ୍, ସେତେବେଲେ ଦାସୀମାନେ ପଚରାସନ୍ ଯେ, ଏଇଟା ମାନେ କିଏ ବୋଲି କରି କହେସନ୍, ଏ ଗୁଟେ କିଏ ବୋଲି କହେସନ୍। ଆଜ୍ଞା। ତ ତାପରେ ମୋର୍ ପରିଚୟ ଦେସି। ଆଜ୍ଞା। ତ ଯେ ଦେଖଲେ ମାରସି ତାଲି, ଯେ ଦେଖଲେ ମାରସି ତାଲି, ମାଂସ ଭାତ ଦେଖଲେ ଉଠାସି ଖଲି। ଯେତେ ଅଛନ୍ ଇ ଗାଁ ହିରୋଇନ, ସବକେ କହେସି ମୁଇଁ ଗେଲେଇ ଶାଲି। ମୋର୍ ନାଁ ହଉଛେ ବାଘ ମାରେ ବାହୁବଲି। ତ ଏନ୍ତା ପୁରା ଡାଇଲଗ ଗୁଟେ ଅଛେ। ଆଜ୍ଞା, ଆଜ୍ଞା, ଆଜ୍ଞା। ନିହାତି ଭାବରେ। ତ ବହୁତ ସୁନ୍ଦର ଲାଗବା ଦର୍ଶକ ବନ୍ଧୁ ମାନକେ। ଆଜ୍ଞା। ଆଜ୍ଞା, ଆଜ୍ଞା। ଆଉ ଗୁଟେ ଡାଇଲଗ ଅଛେ, ଯେନ୍ଟା କି ମାମୁଁ ମତେ ପକଡ଼ି କରି ଧରିଛନ୍। ଆଜ୍ଞା। ସେଟା ଅଛେ, ତ ଅଛେ, ସେଟା ଡାଇଲଗ କହି ଦଉଛେଁ। ଆଜ୍ଞା। ଭାତ ଖେଲେ ବାତ ହେସି, ପିଠା ଖେଲେ ମରସନ୍। ପାଉଜେ ପାଉଜେ ପିଉଥିଲେ ମାମୁଁ ଅଧିକ ଦିନ ଜିଇଁସନ୍। 2025 ଯାଉଛେ ଆର୍ 2026 ଆସୁଛେ। ଯଦି 2026 ନେ ଜିଇଁବାକେ ଚାହୁଁଛୁ, ପାଉଜ ପିଆ ଆରମ୍ଭ କର। ଆର୍ ମକେ ଧରିଛୁ ଆର୍ ଧରିଛେ ନା ବୋଲିକରି କହୁଛି, ମୁଇଁ ବାହୁବଲି କରି, ତୁ ବାହୁବଲି ନାଇଁ ସେ କଟପ୍ପା। ଓହୋ ହୋ। ଏନ୍ତା ଅଛେ ଆଜ୍ଞା। ଆଜ୍ଞା, ଆଜ୍ଞା। ତ ବହୁତ ସୁନ୍ଦର ଲାଗୁଛେ ଆଜ୍ଞା, ଯେହେତୁ ଆପଣଙ୍କର ଯେ ଡାଇଲଗ ମାନେ ଯେନ୍ କହୁଛନ୍। ଆଜ୍ଞା। ତ ଗୀତ ଗୁତି ଏନ ଟିକେ ଗୋଟେ ପଦ। ଅଛେ ଆଜ୍ଞା। ଆଜ୍ଞା। ବାହୁବଲି ଗୋଟେ ଅଛେ। ହେ ଟିକେ ଓଲଟି ଦେ, ହୋ, ଟିକେ ପଲଟି ଦେ, ହେ ଟିକେ ଓଲଟି ଦେ, ଟିକେ ପଲଟି ଦେ, ତୋର୍ ଲାଗି ଝୁରୁଛେଁ ଲୋ ଭାରି ଭାରି, ଭାରି ଭାରି, ଭାରି ଭାରି। ବାହୁବଲି, ବାହୁବଲି, ମୁଇଁ ତୋର୍ ବାହୁବଲି, କାଁଯେ ଅବନ୍ତିକା ଗଲୁ ଭୁଲି। ତାହେଲେ ବହୁତ ଖୁସି ଲାଗଲା ଆଜ୍ଞା, ବହୁତ ଧନ୍ୟବାଦ। ଯେହେତୁ ଆପଣ ନୂଆ ନୂଆ ଡାଇଲଗ ମାନକେ ନେଇକରି ଯେନ୍ ଆମର ଦର୍ଶକ ବନ୍ଧୁ ମାନକେ ଶୁଣେଇଦେଲେ, ଗୀତ ପଦ ବି ନୂଆଟା ଯେନ୍ ଶୁଣେଇଦେଲେ ବୈରଗୁଡ଼ା ନାଟକର। ଆଜ୍ଞା। ବର୍ତ୍ତମାନ ଆମର ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲରେ ଯେନ୍ ଆପଣଙ୍କର ଯେନ୍ ମତାମତ ଦେଲେ, ଆଜି ଆପଣଙ୍କର ହ୍ୟାପି ବର୍ଥଡେ ଆଜ୍ଞା। ଦିନ, ଯେନ୍ କି ଅଗଷ୍ଟ 15 ଦିନ, କେତେ ଖୁସି ଲାଗୁଛେ? ଆଉ ଦର୍ଶକ ବନ୍ଧୁ ମାନକେ ସେ ବିଷୟରେ କାଣା, ଆପଣଙ୍କର ବିଷୟରେ କିଛି କହନ୍। ବହୁତ ଖୁସି ଲାଗୁଛେ। ଆଜ୍ଞା। ବହୁତ ବେଲେ ବହୁତ ଖୁସି ନା, ବହୁତ ହ୍ୟାପି ଅଛେ। ଆଜ୍ଞା। ଆଉ ଗୁଟେ ଦର୍ଶକମାନଙ୍କୁ ଅନୁରୋଧ କରି କହୁଛେଁ, ଆମର ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍କେ ବହୁତ ମାତ୍ରାରେ ଆଗକେ ନିଅନ୍। ଯେନ୍ତା କି ଆମେ ଯମୁନା ବାହାରରେ ଥିଲୁ, ହେନ୍ତା ପ୍ୟାର ଦଉଥିଲେ, ଆରେ ଏବେ ବି ଆମେ ବୈରଗୁଡ଼ା ଅନୁଷ୍ଠାନରେ ଅଛୁଁ, ପ୍ୟାର ଦିଅନ୍, ଭଲ ପାଇବା ଦିଅନ୍, ହେନ୍ତା ଆଉ ଆମର୍ ଲାଗି ନାଇଁ ବଢ଼ବାର୍, ତମର୍ ଲାଗି ଆମେ ଉପରକେ ବଢ଼ୁଛୁଁ। ତମେ ହିଁ ଆମର ସବୁ କିଛି, ତମେ ହିଁ ଭଗବାନ। ଆର୍ ଆପଣ ଦୟାରୁ ଆମେ ଏତ୍କି ଆଗକେ ଆସିଛୁଁ। ଜୟ କଳା, ଜୟ କଳାକାର। ବହୁତ ଧନ୍ୟବାଦ ଆଜ୍ଞା, ଯେହେତୁ ଆଜି ଯାହା ବି ହଉ ଆପଣଙ୍କର ଜନ୍ମଦିନରେ ଆମେ ଯେନ୍କି ଆସ୍ଲୁ ଆଉ ଆପଣଙ୍କର ଯେମିତି କେକ୍ କାଟବା ସମୟରେ ବି ଥିଲୁ। ଆଜ୍ଞା। ଆଉ କିଛି ଗୋଟେ ବି ଆମର ଆଲୋଚନା ହେଲା। ତ ଆଜିର ଟପିକ୍ ତ ଦର୍ଶକ ବନ୍ଧୁମାନେ ବି ଜାଣି ପାରୁଛନ୍, ଆମର ଡିସ୍କସନ୍ ମାଧ୍ୟମରେ ବି ଜାଣଲେ। ଆଜ୍ଞା। ତ ଏନ୍ତା ଯେନ୍ ଲୋକ୍ ବି କଳାକାର ତ ଯେନେ ବି ଟିକେ କଳା ଦେଖାବାର କଥା, ଦର୍ଶକ ହସଖୁସ୍ କରବାର କଥା। ତ ଆପଣ ଏଇ ବର୍ଷ ଯେନ୍ ବୈରଗୁଡ଼ା ନାଟକରେ ଅଛନ୍, ତ ବୈରଗୁଡ଼ା ନାଟକ ବି ଦେଖମା, ଆଉ ଦର୍ଶକ ବନ୍ଧୁମାନେ ଦେଖ ଅନେଇ ରହିଛନ୍। ତ ବହୁତ ଧନ୍ୟବାଦ ଆଜ୍ଞା, ଯେହେତୁ ଆମର ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲରେ ଦୁଇ ପଦ ଯେନ୍ ସମୟ ଦେଲେ, ସେଥିର୍ଲାଗି ଆପଣକେ ଅନେକ ଅନେକ ଧନ୍ୟବାଦ ଆଜ୍ଞା। ନମସ୍କାର।